ସାରଙ୍ଗ ଭାଇଆ ସତ୍ କଥା କହୁଛେଁ। ଆଉ ମହାଦେବର ରାଣ ବି ଖାଇକରି କହୁଛେଁ। ମୁଇଁ ମା ମଦ ନାଇଁ ପିଇଲାର। ଆରୁ ସତ୍ କଥା କହିବି ବୋଲେ ନାଇଁ ତ ପିଇବା, ଆର୍ କାଣା ସତ୍ କଥା କହିବି? ଚାଲ, ମଜା ମସ୍ତି କର, ଏନ୍ଜୟ କର। ଆଉ ଆପଣମାନକେ ଯେନ୍ ନିଗରାନୀ କରୁଛେ, ଆପଣମାନଙ୍କର ଯେନ୍ ଆପ୍ଲିକେସନ୍ ଗୁଡ଼ାକ, ତାର୍ ପ୍ରତି ଟିକେ ସଜାଗ ରୁହ। ଓକେ, ଏଇଟା ଗୋଟେ କାଣା କହିବି? ଛାଡ଼। ଆରୁ ୟୁଟ୍ୟୁବ୍ ଚ୍ୟାନେଲ୍ଟା ଖୋଲ। ଗୋଟେ କାମ କର, ୟୁଟ୍ୟୁବ୍ ଚ୍ୟାନେଲ୍ ଖୋଲିଲା ବେଲେ ଫୋନ୍ ଗୋଟେ ଭଲଟା ଧରବାର୍ ନିହାତି ଏ। ଆରୁ ଯେନ୍ମାନେ ବି ୟୁଟ୍ୟୁବ୍ରୁ ପଇସା କମାବାର୍କେ ଚାହୁଁଛନ୍, ସେମାନେ ପହେଲା ତ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଲାଇକ୍ କର ଆର୍ ସବସ୍କ୍ରାଇବ୍ କର। ମୁଇଁ ତମକେ ଜ୍ଞାନ ଦେବାର୍ ଲାଗି ଅଛେଁ ନା, ଇନ ବସିଛେଁ ହେଲା, କାହିଁ ନାଇଁ ଯାଏ, ଇନ ଏକା ଅଛେଁ। ଚલો, ଭିଡ଼ିଓକେ ଲାଇକ୍ କରିଦିଅ।